ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର ନମସ୍କାର। ଆଜି ଆମେ ଜାଣମା କି ବିଏଡ୍ ପ୍ରୋଗ୍ରାମ୍ ବା ବିଏଡ୍ କୋର୍ସରେ ଇଣ୍ଟର୍ନସିପ୍ ଯିବା ପୂର୍ବରୁ କାଣା କାଣା ହେସି ଆର୍ କେନ୍ କେନ୍ ଆକ୍ଟିଭିଟି ହେସି। Workshop, criticism class, micro teachings, demonstration, ଇ ବିଷୟରେ ଆମେ ସବୁ କିଛି ଜାଣମା ଡିଟେଲ୍ସରେ। ତ ଆପଣ ଇ ପୁରା ଭିଡ଼ିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖୁନ୍, ଯେନ୍ ଥ୍ରୋରୁ ଆମର କଲେଜ ବା ପ୍ରତ୍ୟେକ ବିଏଡ୍ କଲେଜରେ ଏନ୍ତା ପ୍ରୋସେସ୍ରେ ହିଁ ଷ୍ଟୁଡେଣ୍ଟ ଟିଚର୍ ବା ପ୍ୟୁପିଲ୍ ଟିଚର୍ସ ମାନକେ ଇଣ୍ଟର୍ନସିପ୍ ଲାଗି ଛାଡ଼ସନ୍। ତ ଆମର କଲେଜରେ କାଣା କାଣା ହେଇଥିଲା, ମୁଇଁ ଆପଣମାନକେ କହେବାକେ ଚାହୁଁଛେଁ। ତ ଫ୍ରେଣ୍ଡସ୍, ଆପଣମାନକେ ଆର୍ ଥରେ ୱେଲକମ୍ ଏଇ ଭିଡ଼ିଓରେ। ପ୍ରତ୍ୟେକ ବିଏଡ୍ କଲେଜରେ କିଛି ନା କିଛି ରୁଲ୍ ଥିସି, ରେଗୁଲେସନ୍ ଥିସି କି ସେମାନେ କେନ୍ତା କରି ତାକର୍ ପ୍ରି ଇଣ୍ଟର୍ନସିପ୍ ପ୍ରୋଗ୍ରାମକେ କରାବେ। ତ ଆମର୍ କଲେଜରେ ବି କିଛି ରୁଲ୍ସ ଅଛେ, ଯେନ୍ତା କି ଆମର୍ କଲେଜରେ ଇଣ୍ଟର୍ନସିପ୍ ଯିବା ପୂର୍ବରୁ ୱାର୍କସପ୍ ରଖାଯାଏସି, 5 ଦିନିଆ ୱାର୍କସପ୍ ରଖାଯାଏସି, ଯେନ୍ ୱାର୍କସପ୍ରେ ଆମକେ ସବୁ କିଛି ଶିଖାଯାଏସି। ତ ପ୍ରତ୍ୟେକ ଡେ ୱାଇଜ୍ କିଛି ନା କିଛି ଇ ୱାର୍କସପ୍ରେ ଶିଖାଯାଏସି। ତ ଇ ଭିଡ଼ିଓରେ ଯେନ୍ଟା କି ଆମର୍ କଲେଜରେ ଯାହା ହେଇଛେ, ସେ ଅନୁସାରେ ମୁଇଁ ପୁରା ଡିଟେଲ୍ କହବାକେ ଚାହୁଁଛେ। ତ ଆପଣମାନେ ଇ ଭିଡ଼ିଓରେ ଦେଖୁନ୍, ଜାଣିପାରବେ। ତ ଫାର୍ଷ୍ଟ ଆମର ଯେନ୍ ଦିନ ୱାର୍କସପ୍ ହେସି, ଫାର୍ଷ୍ଟ ଡେରେ କାଣା ହେସି, ଇ ପୁରା ୱାର୍କସପ୍, ଇ 5 ଦିନିଆ ୱାର୍କସପ୍ କେନ୍ତା କରି ଚାଲବା, ଆଉ ପୁରା ଇଣ୍ଟର୍ନସିପ୍ର ଅବଜେକ୍ଟିଭ୍, ଲର୍ଣ୍ଣିଂ ଅବଜେକ୍ଟିଭ୍ ସବୁ କିଛି ଶିଖାଯାଏସି। କି ଆମେ ଯେନ୍ ବିଏଡ୍ କରୁଛୁଁ, ଆମେ ପାଠ ପଢ଼ଉଛୁଁ ଛୁଆମାନକେ, ସେମାନକର୍ ପଢ଼ାବାର ଆମର ଉଦ୍ଦେଶ୍ୟ କାଣା, ଆମକେ ସେ ପାଠ ପଢ଼ାଲା ପରେ ଆମକେ କାଣା ରିଟର୍ନ ବ୍ୟାକ୍ ମିଲୁଛେ ବା ଛୁଆମାନେ କାଣା ଶିଖି ପାରୁଛନ୍, ଏଇଟା ହଉଛେ ଆମର ଉଦ୍ଦେଶ୍ୟ ବା ଅବଜେକ୍ଟିଭ୍। ଅବଜେକ୍ଟିଭ୍ ସରଲା ପରେ ଗ୍ରୁପଲି ସମସ୍ତଙ୍କେ ଲେସନ୍ ପ୍ଲାନ୍ ଲେଖବାର, କେନ୍ତା କରି ତମେ ଅବଜେକ୍ଟିଭ୍ ବାହାର କରବ। ଅବଜେକ୍ଟିଭ୍ ବେଲେ ହଉଛେ ତମେ ଯେନ୍ଟା ପଢ଼େଇବାକେ ଯାଉଛ, ସେଟାର୍ ଆଉଟକମ୍ସ। ତ ସେ ଆଉଟକମ୍ ଶିଖାବା କାଜେ ଗୁଟେ ଗ୍ରୁପ୍ ଆକ୍ଟିଭିଟି ରଖାଯାଇଥିସି, ଯେନ କି ଆମେ ଇ ପାଖେ ବସିକିନା ସମସ୍ତେ ଅବଜେକ୍ଟିଭ୍ ବାହାର କରୁଛୁଁ ଆମର୍ ଲେସନ୍ ପ୍ଲାନ୍ ଲେଖବାର। ତ ଇ ପାଖରେ ମୁଇଁ ବି ଲେଖୁଛେଁ। ତାପରେ ଫାର୍ଷ୍ଟ ଡେରେ ଆମର୍ ଅବଜେକ୍ଟିଭ୍ ଶିଖା ହେଇଯାଏସି। ସେକେଣ୍ଡ ଡେ ଆସିଯାଏସି, ଷ୍ଟାର୍ଟ ହେସି। ସେକେଣ୍ଡ ଡେରେ ଆମକେ ଶିଖାଯିବା କି କ୍ଲାସରୁମ୍ ମ୍ୟାନେଜମେଣ୍ଟ କେନ୍ତା କରି କରାଯିବା। ତ ଯେହେତୁ ପିଲାମାନେ, ଫ୍ରେଣ୍ଡସ୍, ଆମେ ଯାଉଛୁଁ କ୍ଲାସ୍ ବା ସ୍କୁଲ, ଯେନ କି ଆମକେ ଛୁଆମାନକେ ପ୍ରତ୍ୟେକ ତାକର୍ କ୍ରାଇଟେରିଆ ବା ପ୍ରତ୍ୟେକ ଆଡ଼ୁ ଆମକେ ଦେଖବାକେ ପଡ଼୍ସି। ଷ୍ଟୁଡେଣ୍ଟମାନକେ ଆମେ କେନ୍ତା କରି କ୍ଲାସରୁମ୍ରେ ମ୍ୟାନେଜ୍ କର୍ମା, ଷ୍ଟୁଡେଣ୍ଟମାନକେ ଆମେ କେନ୍ତା କରି କଣ୍ଟ୍ରୋଲ୍ କର୍ମା, ଷ୍ଟୁଡେଣ୍ଟମାନକେ କେନ୍ତା କରି ଆମେ ଏଙ୍ଗେଜ୍ ରଖ୍ମା, ତ ଇ ସବୁ ବି ଆମକେ ଶିଖାଯାଏସି। ତ କେନ୍ ଥ୍ରୁରୁ ଆମେ ଷ୍ଟୁଡେଣ୍ଟମାନକେ କାଣା ଏଙ୍ଗେଜ୍ କରିପାର୍ମା, ସେଟା ହଉଛେ ଆମର୍ ଆକ୍ଟିଭିଟି। ତ ସେକେଣ୍ଡ ଡେ ଅଫ୍ ୱାର୍କସପ୍ରେ ଆମକେ କରାଯାଏସି କି କେନ୍ତା କରି ତମେ ଆକ୍ଟିଭିଟି ଡିଜାଇନ୍ କରବ। କ୍ଲାସରୁମ୍ରେ ଯେତେବେଲେ ଗୁଟେ ଲୋକ୍ ପଢ଼ାବାକେ ଯିବା, ଗୁଟେ ଟିଚର୍, ତ ମେନ୍ ଜିନିଷ୍ ଯେନ୍ଟା କି ଛୁଆମାନେ ବହୁତ ଇଣ୍ଟରେଷ୍ଟ ଦେସନ୍ କିଛି ନା କିଛି ଆକ୍ଟିଭିଟି ଉପରେ। ତ ଇ ଜାଗାରେ ଆପଣ ଦେଖିପାରୁଥିବେ, ଆମର୍ ପେଡାଗୋଜି ହଉଛେ ବାୟୋଲୋଜିକାଲ୍ ସାଇନ୍ସ। ତ ବାୟୋଲୋଜିକାଲ୍ ସାଇନ୍ସର କାଣା କାଣା ଆକ୍ଟିଭିଟି ହେଇପାରବା, ଛୁଆମାନକେ ଆମେ କାଣା କାଣା କରେଇ ପାରମା, ଇ ଜାଗାରେ ସବୁ ଗ୍ରୁପ୍ ୱାଇଜ୍ ଆମେ ଆକ୍ଟିଭିଟି ଡିଜାଇନ୍ କରୁଥିସୁଁ। ତ ଫ୍ରେଣ୍ଡସ୍, ଆକ୍ଟିଭିଟି ଯେକୌଣସି ଜିନିଷ୍ ବି ହେଇପାରେ, ଯେନ କି ଛୁଆମାନେ କିଛି ଶିଖୁଥିବେ ଆଉ ସେନ ଏଙ୍ଗେଜ୍ ହେଇଥିବା, ଆଉ ଆକ୍ଟିଭିଟିଟା ରିଲେଟେଡ୍ ଟୁ କମ୍ପ୍ଲିଟଲି ଆମର ଟପିକ୍ ଉପରେ ଥିବାର ଅଛି। ଯେନ୍ ଟପିକ୍ ଆମେ ପଢ଼ଉଛୁଁ, ସେ ଟପିକ୍ ଉପରେ ଥିବାର ଅଛି। ତ ଏଇ ଜାଗାରେ ଆମେ କାଣା କରୁଛୁଁ? ଆକ୍ଟିଭିଟି ଡିଜାଇନ୍ କରୁଛୁଁ ବା ଶିଖୁଛୁଁ କି କେନ୍ତା କରି ଆମେ ଛୁଆମାନକେ ଏଙ୍ଗେଜ୍ କର୍ମା। ତାପରେ ଆମର ତ ଆମେ ଯାହା ବି ଆକ୍ଟିଭିଟି କରିଥିସୁଁ, ସେ ଆକ୍ଟିଭିଟିକେ ଆମକେ ସାର୍ମାନଙ୍କର ପାଖେ ଆମକେ ଦେଖାବାକେ ପଡ଼୍ସି କି ଆମେ ଏଇ ଚାପ୍ଟର ପଢ଼ାବାକେ ଯାଉଛୁଁ, ଆଉ ଏଇ ଚାପ୍ଟରରେ ଆମେ ପଢ଼ାଲା ପୂର୍ବରୁ ଏଇ ଆକ୍ଟିଭିଟି ଏଇ ଚାପ୍ଟରରେ ରହେବା ବା କର୍ମୁ। ତ ଆମେ ସେକେଣ୍ଡ ଡେ ଅଫ୍ ଇଣ୍ଟର୍ନସିପ୍ରେ, ୱାର୍କସପ୍ରେ କାଣା କରସୁଁ? ସବୁ ଆକ୍ଟିଭିଟି ଡିଜାଇନ୍ କରିକିନା ସାର୍ ମ୍ୟାଡ଼ାମ୍ ମାନକେ ଦେଖାସୁଁ। ତାପରେ ସେକେଣ୍ଡ ଡେ ୱାର୍କସପ୍ ସରିଯାଏସି ଆମର। ତାପରେ ଷ୍ଟାର୍ଟ ହେସି ଆମର third day and fourth day of workshop. ଇ ଦୁଇଟା ଡେରେ ଆମକେ ଶିଖାଯାଏସି କି ଆସେସମେଣ୍ଟ କେନ୍ତା କରି କରାଯିବା, ଆସେସମେଣ୍ଟ କରବାର୍ ପ୍ରୋସେସ୍, ମେଥଡ଼ ସବୁ କିଛି ଶିଖାଯାଏସି ଥାର୍ଡ଼ ଡେରେ। ଆଉ ଫୋର୍ଥ ଡେରେ ଆମକେ ଶିଖାଯାଏସି how to prepare lesson plan। Lesson plan ଲେଖବାର ପ୍ରପର୍ ଫର୍ମାଟ୍ କେନ୍ତା କରି ହେବା, ସେଟା ଆମକେ ଶିଖାଯାଏସି। ତାପରେ 4 ଦିନ ୱାର୍କସପ୍ ସରଲା ପରେ ଆମର୍ ରିଏଲ୍ ଷ୍ଟୁଡେଣ୍ଟ, ଆମର୍ ସ୍କୁଲରୁ ଷ୍ଟୁଡେଣ୍ଟ ମାନକେ ଆଣିକରି ଟିଚର୍ସ ମାନେ ଫାର୍ଷ୍ଟ ନିଜର୍ ନିଜର୍ ଡେମୋନଷ୍ଟ୍ରେସନ୍ ଦେସନ୍। ଟିଚର୍ସ ମାନେ ପୁରା ଟିପିକାଲ୍ ଡେମୋନଷ୍ଟ୍ରେସନ୍ ଦେଲା ପରେ ଷ୍ଟୁଡେଣ୍ଟ ମାନକେ ବି, ଯେନ୍ଟା କି ଆମର୍ B.Ed student, ପ୍ୟୁପିଲ୍ ଟିଚର୍ କହୁଛୁଁ ଯେନ୍ଟା କି, ସେମାନକେ ବି ଆମେ କାଣା, ସେମାନେ ବି ନିଜେ ପ୍ରାକ୍ଟିସ୍ କରବେ ଆମର୍ ଅରିଜିନାଲ୍ ଛୁଆମାନଙ୍କର, ସ୍କୁଲର ଛୁଆମାନଙ୍କର ପାଖେ। ତ ପ୍ରତ୍ୟେକ ଷ୍ଟୁଡେଣ୍ଟ ନିଜର୍ ନିଜର୍ ଲେସନ୍ ପ୍ଲାନ୍ ପ୍ରିପେୟାର କରିକିନା, ପ୍ରତ୍ୟେକ ଆକ୍ଟିଭିଟି ପ୍ରିପେୟାର କରିକିନା, ପ୍ରତ୍ୟେକ ଷ୍ଟୁଡେଣ୍ଟ ତାକର୍ ସ୍କୁଲ, ଆମର୍ କଲେଜରେ ଏଖା ପ୍ରାକ୍ଟିସ୍ କରବେ। ତାର୍ ସାଙ୍ଗେ ସାଙ୍ଗେ ଯାହା ବି ଆକ୍ଟିଭିଟି ଡିଜାଇନ୍ କରିଥିବେ, ଛୁଆମାନଙ୍କର ପାଖେ ସେଟା ରଖବେ। ଇଟା କେତେ ଇଫେକ୍ଟିଭ୍ ହଉଛେ, ନାଇଁ ହଉଛେ, ଇଟା ଆମର୍ ସାର୍ ମାନେ ଅବଜର୍ଭ କରସନ୍। ଆଉ ପ୍ରତ୍ୟେକ B.Ed ଷ୍ଟୁଡେଣ୍ଟକେ ଇଟା କରବାକେ ପଡ଼ସି। ଯେହେତୁ ଆମର କଲେଜକେ ହିଁ ସ୍କୁଲର ଛୁଆମାନକେ ଡାକିକିନା ଆମକେ ଶିଖାଯାଏସି କି ଛୁଆମାନଙ୍କର ପାଖେ କେନ୍ତା ରହବାର୍ ଅଛି, ସେମାନକେ କେନ୍ତା କରି ଆମର କୋଅର୍ଡିନେଟ୍ କରବାର୍ ଅଛି କ୍ଲାସ୍କେ। ତ ଇ ଜାଗାରେ କାଣା ହେସି କି ଛୁଆମାନେ ଆମର କଲେଜ ଆସ୍ଲେ ତ ଭଲସେ ଥିସନ୍, ଲେକିନ୍ ଯେତେବେଲେ ଆମେ ସ୍କୁଲକେ ଯାଏସୁଁ, ସେମାନଙ୍କର ପାୱାର ବଢ଼ି ଯାଇଥିସି, ଆଉ ସେମାନେ ସେମାନକେ ମେଣ୍ଟେନ୍ ବା ହ୍ୟାଣ୍ଡେଲ୍ କରବାଟା ଟିକେ ମୁସ୍କିଲ୍ ହେଇଯାଏସି। ଇ ଜାଗାରେ ସବୁ କିଛି ସ୍ମୁଥଲି ଚାଲୁଛେ, ଦେଖିପାରୁଥିବ, ଲେକିନ୍ ଏଟା ଯେତେବେଲେ ସ୍କୁଲରେ ହେସି, ସେଟା ଟିକେ ଡିଫିକଲ୍ଟ ହେସି। ଇ ଜାଗାରେ ଇ ଭାଇ ଜଣେ ବ୍ଲଡ଼ ଗ୍ରୁପ୍ ପଢ଼ଉଥିଲା, ରକ୍ତର ବର୍ଗ। ତ ସେ କିଛି ବ୍ଲଡ଼ ଗ୍ରୁପ୍ ରିଲେଟେଡ୍ କିଛି ଆକ୍ଟିଭିଟି ଡିଜାଇନ୍ କରିଛେ, ଯେନ୍ଟା କି ଦେଖଉଥିସି। ଛୁଆମାନେ ବି ଏଟାକେ ବୁଝିକିନା ଯେନ୍ ଆମର 5E ମେଥଡ଼ରେ ଏଖା କ୍ଲାସ୍କେ କଣ୍ଟିନ୍ୟୁ କରାଯାଏସି। ଇ ଜାଗାରେ ଦେଖୁଥିବେ, ପ୍ରତ୍ୟେକ ଛୁଆମାନେ କିଛି ନା କିଛି କାର୍ଯ୍ୟ ଫର୍ଦ୍ଦ ଧରିଛନ୍, ଆଉ ସେ କାର୍ଯ୍ୟ ଫର୍ଦ୍ଦର କାଣା ଆନ୍ସର୍ ଦେବାକେ, ସେନ କିଛି କୋଶ୍ଚିନ୍ ଥିସି ଯେନ୍ଟା କି ଆନ୍ସର୍ ଦେବାକେ ଟ୍ରାଏ କରୁଛନ୍। ତ ଇ ଜାଗାରେ ଆମେ ପୁରା ପ୍ରତ୍ୟେକ ଛୁଆକେ ଅବଜର୍ଭ କରସୁଁ କି ଛୁଆ କେନ୍ତା ବିହେଭ୍ କରୁଛେ, ପାର୍ଟିସିପେଟ୍ କରୁଛେ କି ନାଇଁ କ୍ଲାସ୍ରେ। ଇ ଜାଗାରେ ଷ୍ଟୁଡେଣ୍ଟ ମାନକେ ବି ଆମେ ଅବଜର୍ଭ କରସୁଁ, ତାର୍ ସାଙ୍ଗେ ସାଙ୍ଗେ ଟିଚର୍ ମାନକେ ବି ଅବଜର୍ଭ କରସୁଁ। ଏବେ ଯେନ୍ ମ୍ୟାଡ଼ାମ୍ ଜଣେ ଅଛନ୍, ସେ ହଉଛନ୍ ଆମର ହିଷ୍ଟ୍ରି ପେଡାଗୋଜିର ଟିଚର୍, ଯେନ୍ଟା କି ହିଷ୍ଟ୍ରି ଡିପାର୍ଟମେଣ୍ଟ ବା ହିଷ୍ଟ୍ରି ପେଡାଗୋଜିରେ କେନ୍ତା କରି ସେମାନେ ପାଠ୍ ପଢ଼ାସନ୍, ସେଟା ସେମାନେ ଡେମୋନଷ୍ଟ୍ରେସନ୍ ଦଉଛନ୍। ତ ଡେମୋନଷ୍ଟ୍ରେସନ୍ ଆମର୍ ଟିଚର୍ସ ମାନେ ଫାର୍ଷ୍ଟ ଦେସନ୍, ତାପରେ ଯାଇକିନା ଛୁଆମାନେ ତାକର୍ ପରଫର୍ମାନ୍ସ ଟିଚିଂ ଦେସନ୍। ସେଟାକେ ତାପରେ ଟିଚର୍ସ ମାନେ ଅବଜର୍ଭେସନ୍ କରବେ ଆଉ ସେଟାକେ ରେକ୍ଟିଫାଏ କରବେ ବା ମଡିଫାଏ କରବେ କି ତୋର୍ ଇ ପୋର୍ସନ୍ଟା ଠିକ୍ ନାଇଁ ହେବାର୍, ତୋତେ ଆଉ ଥରେ ପ୍ରାକ୍ଟିସ୍ କରବାକେ ପଡ଼ବା ବା ଆଉ ଥରେ ପ୍ରିପେୟାର ହେବାକେ ପଡ଼ବା। ତାପରେ ଡେମୋନଷ୍ଟ୍ରେସନ୍ ଆଉ ୱାର୍କସପ୍ ସରଲା ପରେ ଷ୍ଟାର୍ଟ ହେଇଯାଏସି ଯେନ୍ଟା ରିଅଲ୍, ଯେନ୍ଟା କି ବହୁତ ମିନିଂ ଥିସି ଆମର୍ ଟିଚର୍ ଷ୍ଟୁଡେଣ୍ଟ ବା ପ୍ୟୁପିଲ୍ ଟିଚର୍ସ, B.Ed student ମାନଙ୍କର୍ ଲାଗି। ସେଟା ହଉଛେ କି ଆମେ ଆମର୍ ଟିଚିଂ ଆମର୍ ନିଜର୍ ପେଡାଗୋଜି ସାର୍ ମାନଙ୍କର୍ ପାଖେ ଆମେ ଦେମା, ଯେନ୍ଟା କି ଆମର୍ କଲେଜରେ କୁହାଯାଏସି କ୍ରିଟିସିଜିମ୍ କ୍ଲାସ୍, ଆଉ କେନ୍ କେନ୍ ଜାଗାରେ ଏଟାକେ ମାଇକ୍ରୋ ଟିଚିଂ ବି କୁହାଯାଏସି। Good morning, ma'am. ବସ, ବସ। ଆଉ ପିଲାମାନେ, ତୁମେ ସମସ୍ତେ କେମିତି ଅଛ? ଖାଇକି ଆସିଛ ତ? ପଢିବାକୁ ଇଚ୍ଛା ହଉଛି ନା ନାଇଁ? ତାହେଲେ ପଢିବା? ହଉ, ମୁଁ ତୁମକୁ ଗୋଟେ ପ୍ରଶ୍ନ ପଚାରୁଛି। ତ ଏବେ ଯେନ୍ ଆପଣମାନେ ଭିଡ଼ିଓ ଦେଖିଲେ, ସେଟା ଥିଲା ଆମର କ୍ରିଟିସିଜିମ୍ କ୍ଲାସ୍। କ୍ରିଟିସିଜିମ୍ରେ କାଣା ହେସି, ଆମର୍ B.Ed student ମାନେ ନିଜର୍ ନିଜର୍ ପେଡାଗୋଜି ସାର୍ ପାଖେ ନିଜର୍ ଟିଚିଂ ଦେଖାସନ୍, ଯେନ୍ନ କି ସାର୍ ଭୁଲ୍ ଥିବା ବା ସେଟାକେ କିଛି ମିଷ୍ଟେକ୍ ଥିଲେ ସେଟାକେ ରେକ୍ଟିଫାଏ କରବେ, ଲେସନ୍ ପ୍ଲାନ୍ କମ୍ପ୍ଲିଟଲି ଚେକ୍ କରବେ। ପୁରା ପରଫେକ୍ଟଲି ତମର୍ ଲେସନ୍ ଡେଲିଭର ହେଲା ପରେ ସାର୍ ମାନେ ସ୍କୁଲକେ ଇଣ୍ଟର୍ନସିପ୍ ଲାଗି ଛାଡ଼ସନ୍। ଇଣ୍ଟର୍ନସିପ୍ ଗଲା ପରେ ବି, ସ୍କୁଲରେ ଆମେ ଟିଚିଂ ଦେଲା ପରେ ବି ସାର୍ ମାନେ ମଝି ମଝିରେ ଆସିକିନା ପ୍ରତ୍ୟେକ, ତାକର୍ ବି ଡ୍ୟୁଟି ଲାଗ୍ସି କି କେନ୍ ସ୍କୁଲ କେବେ ଯିବେ, ଆଉ ସେମାନେ ଆସିକିନା ସେନ ଆମକେ ଅବଜର୍ଭ କରବେ, ଆଉ ଆମର୍ ସେନ ଲେସନ୍ ଡେଲିଭର ଦେଖବେ, ଆମର ଟିଚିଂ ପ୍ରାକ୍ଟିସ୍ ଦେଖବେ। ସ୍କୁଲରେ ଆମେ ଲେସନ୍ ଦେଲା ପରେ ବି ଆମର୍ ସାର୍ ମାନେ ସେନ ଆସିକିନା କାଣା କରିପାରସନ୍, ରିଜେକ୍ଟ କରିପାରସନ୍, ଯଦି ଲେସନ୍ ଭଲସେ ନାଇଁ ହେଲା ବେଲେ। ତ ଫ୍ରେଣ୍ଡସ୍, ଏନ୍ତା ହେଇକିନା ଆମର B.Ed ର ଇଣ୍ଟର୍ନସିପ୍ ସରିଯାଏସି। ଇ ଭିଡ଼ିଓରେ ଦେଖୁଥିବେ, ମୁଇଁ କହୁଛେଁ ଅଲଗା ଆଉ ଭଏସ୍ ଆସୁଛେ ଅଲଗା। ତ ଇ ଭିଡ଼ିଓ ଗୁଟେ ପୁରୁଣା ଭିଡ଼ିଓ, ଯେନ କି ମୁଇଁ ଲିପଷ୍ଟିକ୍ କରୁଛେଁ ଆପଣମାନକେ ଇନଫର୍ମେସନ୍ ଦେବା କାଜେ। ତ ଫ୍ରେଣ୍ଡସ୍, ଇ ଯେତେ ବି ଏତ୍କି କହୁଛେଁ, ସବୁ କିଛି ସ୍କ୍ରିପ୍ଟ ନାଇଁ ଲେଖିଥି, ମୁଇଁ ଭିଡ଼ିଓ ଦେଖି ଦେଖି କାଣା କହୁଥିଲି, କିଛି ଯଦି ଭୁଲ୍ ଥିବା ବେଲେ ମାଫ୍ କରବେ। ତ ଏତେ ସାରା ଆମର ୱାର୍କ ହେଲା ପରେ ଏବେ ଆମେ ଫାଇନାଲି ସ୍କୁଲରେ ଇଣ୍ଟର୍ନସିପ୍ ଯିବା ଲାଗି ରେଡ଼ି। ତ ମୁଇଁ ଆପଣମାନକେ ସ୍କୁଲ ଇଣ୍ଟର୍ନସିପ୍ ଗଲେ କାଣା କାଣା ହେସନ୍ ଡିଟେଲ୍ କହିବି। ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍। ଆଉ ମୁଇଁ ବିଏଡ଼୍ରେ ଯାହା ଯାହା ବି ହଉଛେ ବା ବିଏଡ଼୍ ରିଲେଟେଡ଼୍ ସବୁ କିଛି ଆପଣମାନକେ ଜଣାବି। Thank you.